ହାଏ ଗାଇସ୍, ନମସ୍କାର, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜି ଦେଖୁନ୍, ଇଟା କେତେ ଆମର୍ ଇଆଡ଼େ କୁହୁଡ଼ି ଜାକିଛେ ଇଟା ଦେଖୁନ୍। ସକାଲ ସକାଲ, ଇଟା ସକାଲ ବେଲିଆ ଟାଇମ୍ ହେ। ବେଶୀ ତରେ କୁହୁଡ଼ି ଇଟା ପଡୁଛେ। ଅସ୍ ପାନି କେତେ ତଳେ ପଡୁଛେ, ଭଟାକେ ଆସଲେ ବି ଗୋଡ଼ ହାତ ଭିଜି ଯାଉଛେ ପୁରା। ଦେଖୁନ୍, ଇଟା କେନ୍ତା ଦିଶୁଛେ ନଜାରା ଦେଖୁନ୍। ତାର୍ ଡିଜାଇନ୍ ଦିଶୁଛେ ଦେଖ। ପାଖର୍ ଲୋକ୍ ପାଖେ ନି ଦିଶବାନ, ଯେତେ କୁହୁଡ଼ି ଜାକିଛେ ଯେ ଇଟା। ଦେଖ କେନ୍ତା ଅଛେ ଇଟା। ଇ ବର୍ଷ ହେନ୍ତା ବି ଥଣ୍ଡା ଟିକେ ନି ଲାଗ୍ବା ତା। ହଁ, ଆଜି ଇଟା ଫାର୍ଷ୍ଟ ଟାଇମ୍ ଇଟା କୁହୁଡ଼ି ଜାକିଛେ ଇ ବର୍ଷଟା ଇଟା। ଇ ବର୍ଷ ହେନ୍ତା ବି ଥଣ୍ଡା ଟିକେ ବେଶୀ ନି ଲାଗ୍ବା। ଆଜି ଠାରୁ ଲାଗି ପରେ ଭଲିଆ ଲାଗୁଛେ ଥଣ୍ଡା। କୁହୁଡ଼ି ଜାକିଛେ ଦେଖ ଇଟା କେନ୍ତା।